ବାବୁ, ବାବୁ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ନିତୁ ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ନାନୀ ନିତୁ ଚ୍ୟାନେଲ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ଇଟା ହଉଛେ କେତେ ତାରିଖ ଥିଲା, କାଣା ଥିଲା, ମୁଇଁ ପୁରା ଭୁଲି ଗଲି ନା। ଆକ୍ଚୁଆଲି ଇଟା ସକାଲୁ ସକାଲୁ ତ ଦେଖଲେ ବାବୁ ଆଉ ତାର୍ ବାପା କେନ୍ତା ମସ୍ତି କରାକରି ହଉଥିଲେ। ତ ସ୍କୁଲ ଯିବାର୍ ଲାଗି ଟିକେ ଉଠାବାର୍ ଲାଗି ପଡ଼୍ସି ହେନ୍ତା ବାବୁକେ। ହେନ୍ତା କେଚ୍ କେଚ୍ ନାଇଁ କରେ କି ନାଇଁ ଯାଏ କି ନାଇଁ, ଟିକେ ଲେଟ୍ କରସି ଖାଲି, ନାହେଲେ ଉଠ୍ସି। ତ ତାର୍ ବାପା ତାକେ ହେଟା ଗେଲ କରୁଥିଲେ। ତ ଏନ୍ତା ହିଁ କିଛି ଚାଲିଛେ ଦିନ୍। ତ ଯାହା ବି ଥମ୍ବନେଲ୍ ଦେଖିଛନ୍, ହେଟା ହିଁ ଆଜି ଭିଡ଼ିଓରେ ଦେଖବେ। ତ ଡେଟ୍ ପାଖକେ ଆଇଲାନ, ତ ମୁଇଁ ଯାଉଛେ ହସ୍ପିଟାଲ ବ୍ୟାଗ୍ ପ୍ୟାକ୍ କରବାର୍ ଲାଗି। ତ ଇଟା ମୁଇଁ ଷ୍ଟାର୍ଟ କଲିନ, କାଁ ଲାଗି କି ଯଦି ସବୁ ଜିନିଷ୍କେ ଗୁଟେ ଗୁଟେ କରିକିରି ମନେ ପକେଇକିରି ନାଇଁ ରଖମି ବେଲେ ଠିକ୍ ହସ୍ପିଟାଲ ଗଲା ବେଲକେ ସବୁ ଗୁଟେ ଗୁଟେ ଭୁଲମି। ତ ଇଟା ଦେଖୁନ୍, ଦୁଇପହର ଟାଇମ୍ ହେଇଛେ ଆକ୍ଚୁଆଲି। ସକାଲୁ ମୁଇଁ ଭିଡ଼ିଓ ଷ୍ଟାର୍ଟ କଲିନ, ବଟ୍ ନାଇଁ କରିପାରିଥାଇ। ତ ବାବୁ ଇଟା ଶୁଇଛେ ବେଲେ ମୁଇଁ ଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ଦୁଇପହର ଟାଇମ୍ ହେଇଛେ, ମୁଇଁ ବି ଟିକେ ଉଣ୍ଡିଲି, ଉଣ୍ଡିକିରି ଉଠଲି, ବଟ୍ ଝୁମରା ଭଲସେ ନାଇଁ ଲାଗବାର ଆଉ କେନ୍ତା ଯେ ଟିକେ ପୁରା ନିଦ୍ କମ୍ ହେଇଗଲାନ। ହାଡ଼ ମୁଡ଼େ ଢୁକିଛେ କି କାଣା କେଜାନେ, ବିଲକୁଲ ଝୁମରା ନି ଲାଗବାର। ଦୁଇପହରେ ନାଇଁ ଶୁଇଲେ ବି ରାତିକା 1 ବଜେ ତକ୍ ଝୁମରା ନି ଲାଗବାର ମତେ, ନାହେଲେ ଆଗରୁ ବହୁତ ଝୁମରା ଲାଗୁଥିଲା। ତ ଦେଖୁନ୍, ଇଟା ଗୁଟେ ଡାଇପର ବ୍ୟାଗ୍, ଇଟା ବାବୁର ଟାଇମ୍ର ଆଏ, ଆଉ ବହୁତ ୟୁଜ୍ କରିଥିଲି ମୁଇଁ ବାବୁର ବେଲେ, କାହିଁ ଗଲେ ଆଇଲେ ବହୁତ ବଢ଼ିଆ କାମ ଦଉଥିଲା। ଡାଇପର ରହିଯାଏସି ହେଥିରେ, ଛୁଆର ଦୁଇ ତିନ୍ ପେୟାର ଡ୍ରେସ୍ ରହିଯିବା, ତାର ଗୁରସ୍ ବୋତଲ ନୁ ଧରିକିରି ଡବା, ଗରମ ପାଏନ୍ ସବୁ ରହିଯିବା। ବହୁତ ସାମାନ ଏଥିରେ କ୍ୟାରି କରି ହେସି। ଆଉ ଗୁଟେ ସିଟ୍ଟେ ବି ଦେଇଥିଲା ହେଥିରେ। ତ ଏଇଟା ଗୁଟେ ରି ବେବିର ଗୁଟେ ବେବି ହଗ୍ର, ମାନେ ବେବି ମାନଙ୍କର ହିଁ ପ୍ରଡକ୍ଟ, ମାନେ କମ୍ପାନୀର ଗୁଟେ ଡାଇପର ବ୍ୟାଗ୍ ମୁଇଁ ଏଇଟା ନେଇଯାଇଥିଲି। ତ ସେଥିରେ ବହୁତ ନା ଏନ୍ତା ପାର୍ଟିସନ୍ ପାର୍ଟିସନ୍ ହେଇଛେ ଭିତରେ, ତ ଆରାମସେ ବହୁତ ଜିନିଷ୍ ରହିଯାଏସି। ତ ହେଟା ଇଟା ମୋର୍ ମାନେ ପୁରା ବାବୁକେ ଯେତେ ବରଷ ହେଲା, ପୁରା 5 ବରଷ ପରେ ଏଇଟା ବାହାରିଛେ। ତ ଏଇଟାକେ ମୁଇଁ ପୁରା ଧୁଇ ଧୁଆ କରି ଭଲସେ ସଫା କରିଛେଁ, ଆଉ ଭଲସେ ଏଇଟା ଟିକେ ପୁଛି ଦଉଛେଁ। ଆଉ ଏଥିରେ ଆମେ ପ୍ୟାକ୍ କର୍ମା ଆମର୍ ସବୁ ଜିନିଷ୍। ତ ବାବୁ ଉଠିଗଲା, ଏଇଟା କରୁଛେ ନଟଙ୍କି ମାମା ସାଙ୍ଗେ। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓ, ମୁଇଁ ଦେଖଉଛେ ଆପଣମାନଙ୍କୁ। ହଟ୍ ବ୍ୟାଗ୍, ସାନିଟାଇଜର, କାଣା କି, ଟିସୁ, ବେବି ଟିସୁ, ୱେଟ୍ ଟିସୁ, ହେ ସବୁ ତ ମ୍ୟାଣ୍ଡେଟରୀ ପୁରା ଭରବାର ହିଁ ଅଛେ। ଆଉ ତ ଇଟା ମାନେ ଦେଖୁନ୍, ବାବୁର ଯାହା ସବୁ କପଡ଼ା ଧୁଇକିରି ଡେଟଲରେ ସବୁ କରିକିରି ରଖା ହେଇଥିଲା, ହେଥିରୁ ମୁଇଁ କେତେଟା ଚୁଜ୍ କରୁଛେଁ। ସବୁ ନେବାର କାଁ ଦରକାର, କିଛି ବି ଦରକାର ନାଇଁ 2 ଦିନ ଲାଗି। ତ କେତେଟା ଡ୍ରେସ୍ ମୁଇଁ ତାର ବାହାର କରିଛେଁ। ଆଉ ଛୋଟ ଛୋଟ ଯେନ୍ଟା ବେଶୀ ଛୋଟ ଅଛେ, ହେଟା ଦୁଇ ତିନିଟା ବାହାର କରିଛେଁ। ଦେଖୁନ୍, ଇନ କମ୍ବଲ ଗୁଟେ ପେୟାର ନେଇଛେଁ, ବେଡସିଟ୍ ଗୁଟେ ନେଇଛେଁ, ତାକେ ର୍ୟାପ୍ କରବା ଲାଗି ଦୁଇଟା, ସ୍ୟାଲୋ କରବା ଲାଗି ଦୁଇଟା କପଡ଼ା, ମାନେ ସେଟା ବି ବାବୁର ଟାଇମ୍ର, କମ୍ବଲ ଦୁଇଟା, ଆଉ ପ୍ଲସ୍ ତାକେ ଧରବା ଲାଗି ଯେନ୍ କ୍ୟାରିୟର ଥିସି ନା, ହେଟା ବିବ୍ ଗୁଟେ ଧରିଛେଁ। ତାପରେ ମାନେ ଗୁରସ୍ ଫୁରସ୍ ପିଆଲା ବେଲେ ପଡ଼ବା, ଇଏ ହେବା ବୋଲିକିରି। ଆଉ ସ୍ୱେଟର ଦୁଇଟା, ଆଉ ଛୋଟ ଛୋଟ ପ୍ୟାଣ୍ଟ ମାନେ ଚାର୍ ପାଞ୍ଚଟା, ଟୁପି ଦୁଇଟା ଧରିଛେଁ ଇନ। ଟୁପି ତ ମେନ୍ ଏ, ଇହାଦେ ଛୋଟ୍ ଛୁଆମାନଙ୍କୁ ତ ଟୁପି, ଥଣ୍ଡା ଲାଗୁ ନାଇଁ ଲାଗୁ ଟୁପି ଲଗେଇକିରି ହିଁ ରଖସନ୍। ଆଉ ସ୍ୱେଟର, ଛୋଟ୍ ଛୋଟ୍ ସ୍ୱେଟର ଦୁଇଟା, ଆଉ ପ୍ୟାଣ୍ଟ ବାଲା ସ୍ୱେଟର ଦୁଇଟା। ଆଉ ଇନ ମୁଇଁ ଗୁଟେ ପେୟାର ଡ୍ରେସ୍ ବାହାରେ ରଖମି, ଯେନ୍ଟା କି ଡାଇପର ବ୍ୟାଗ୍ରେ ରଖମି। ଇଟା ସବୁ, ଇଟା ବଡ଼ ବ୍ୟାଗ୍ ଥି ରଖି ଦଉଛେଁ, ଇଟା ପରେ ୟୁଜ୍ ହେବା। ଆଉ ଯେନ୍ଟା ହେ ଦିନ ୟୁଜ୍ ହେବା ଖାଲି ମୁଇଁ ଗୁଟେ ସାର୍ ଖାଲି ରଖିଦେବି। ଆଉ ଇଟା ଦେଖୁନ୍ ମୋର୍ ମ୍ୟାଟର୍ନିଟି ଡ୍ରେସ୍ ଆଉ ନାଇଟି ଯାହା ବି ଥିବା, ଧରବେ। ଆଉ ଇନ ମୁଇଁ ତାର୍ ବାପାର ଦୁଇ ସେଟ୍ ଡ୍ରେସ୍ ଆଉ ଛୁଆର ଗୁଟେ ଡ୍ରେସ୍ ଧରିଛେଁ, କାଁ ଲାଗି ସେ ତ ଯାଏ ନାଇଁ, ରହେ ନାଇଁ। ବାଇ ଚାନ୍ସ କେ ଦିନ ଯଦି ରହେମି କହେବା ବେଲେ ଗୁଟେ ଡ୍ରେସ୍ ତାର୍ ଲାଗି ଧରି ଦେଇଛେଁ। ସେ କିନ୍ତୁ ଘରେ ହିଁ ରହେବା, ସମସ୍ତେ ଅଛନ୍ ଘରେ, ତ ଘରେ ହିଁ ରହେବା। ଆଉ ଇନ ଷ୍ଟେସନାରୀ କିଛିଟା, ଷ୍ଟେସନାରୀ ବେଲେ ଆପଣଙ୍କର ଲୋସନ୍ ଆଉ ସାନିଟାଇଜର ଆଉ ଗୁଟେ ବିନ୍ଦିଟେ ଧରିଛେଁ, ଆଉ ବାକି ସବୁ ତ ସେମାନେ ଖୁଲି ହିଁ ଦେବେ। ଦେଖୁନ୍, ଡାଇପର ବ୍ୟାଗ୍ରେ ଧରବାର୍ ଲାଗି ମୁଇଁ ଇନ ସେ ସ୍ୱାଲୋ କରବାର୍ ଲାଗି ବେବିକେ ଯେନ୍ କପଡ଼ା ହେଟା, ଆଉ ଗୁଟେ ମୋଟା ଚାଦର ବାଗିର କପଡ଼ା, ହେଟା ବି ବେବି କ୍ୟାରିୟର କହେସନ୍, ହେଟା ବାବୁର ହିଁ ସବୁ। ଆଉ ଇନ ଦେଖୁନ୍, ଇ ପ୍ୟାଡ୍ଟା ଅଲରେଡ଼ି ଦେଇଥିଲା, ପ୍ୟାଡ୍ ବେଲେ ପ୍ଲାଷ୍ଟିକ୍ର ଯେନ୍ ଦେଇଥିସି, ହେ ବ୍ୟାଗ୍ରେ ହିଁ ସେଟ୍ ଆଏ। ତ ହେଥିରେ ଗୁଟେ ଥିଲା, ତ ସୁସୁ ଫୁସୁ କଲେ ପକେଇକିରି ଯେନ୍ ପକାସନ୍ ହେଟା। ଆଉ ଇନ ଦେଖୁନ୍ ଛୋଟ୍ଟେ ଡ୍ରେସ୍, ଯେନ୍ଟା ପୁରା 0 ସାଇଜ୍ର ଡ୍ରେସ୍ଟେ। ଏଟା ବି ବାବୁର, ହେଥିରେ ଲେଖା ହେଇଛେ ମାମାସ୍ ଲିଟିଲ୍ ଏଞ୍ଜେଲ୍। ତାର୍ ଆପା ହେତେବେଲେ ଆନିଥିଲେ, ମୁଇଁ ହସ୍ପିଟାଲ ନୁ ଘିନିଥିଲେ, ତ ମାମାସ୍ ଲିଟିଲ୍ ଏଞ୍ଜେଲ୍ ଲେଖା ହେଇଥିଲା। ଆଉ ହେଟାକେ ହିଁ ମୁଇଁ ଧରିଛେଁ। ବହୁତ କମ୍ ଦିନ ପିନ୍ଧିଥିଲା ବାବୁ ହେଟା। ଆଉ ତ ଏଇଟା ସେ ବେବି କ୍ୟାରିୟର, ଇଟା ଆଉ ହ୍ୱାଇଟ୍ କପଡ଼ାଟା, ଏତ୍କିଟେ ସେମାନେ ଯେତେବେଲେ ମାଗବେ କପଡ଼ା ଦିଆହେବା, ତ ହେଥିଲାଗି ମୁଇଁ ଏଇଟା ଡାଇପର ବ୍ୟାଗ୍ରେ ଭରି ଦଉଛେଁ। ତ ଏମାନଙ୍କୁ ଇଜି ହେବା, ସବୁ ଅଲଗା ଅଲଗା କରି ସବୁ ଭରି ଦଉଛେଁ। ଏଇଟା ହେଲା ଟିସୁ, ବେବିର ଟିସୁ। ତ ହେଥିରୁ ଗୁଟେ ଟିସୁ ନା, ମୋର୍ ମ୍ୟାଟର୍ନିଟି ଡ୍ରେସ୍ରେ ଆସିଥିଲା ଫ୍ରି, ସେଟା ମାୟଲିର। ହ୍ୟାଲୋ ଫ୍ରେଣ୍ଡ, ତ ଏଇଟା ହଉଛେ ତାର୍ ନେକ୍ସଟ ଡେ। ଆଉ ଭିଡ଼ିଓ ଅଧା ହେଇଥିଲା, ତ ମୁଇଁ ଭାବଲି କି ପୁରା ଫୁଲ୍ ସୁଟ୍ କରିଦେସେଁ। ତ କାଲିକା ମୁଇଁ ସବୁ ପ୍ୟାକିଂ ସରି ଯାଇଛେ ମୋର୍ ଆକ୍ଚୁଆଲି, ବଟ୍ ଫିର୍ ଭି କେତେଟା ଜିନିଷ୍ ରହିଛେ ଯେନ୍ଟା କି ମୁଇଁ ନୁହେଁ ପ୍ୟାକ୍ କରେ, ଗଲା ଦିନ ଆକ୍ଚୁଆଲି ପ୍ୟାକ୍ କରମି। ତ ଭାବଲି କି ଗଲା ଦିନ ଭିଡ଼ିଓ ଆଉ ଦେଖେଇ ନାଇଁ ହୁଏ କି କହି ନାଇଁ ହୁଏ, ତ ଭାବଲି କି କମ୍ପ୍ଲିଟ୍ କରିଦେସି ଭିଡ଼ିଓଟା। ତ ଯେବେ ହସ୍ପିଟାଲ ଯିମୁ ସେଦିନ ମୁଇଁ ସବୁ ପ୍ୟାକ୍ କରମି। ତ ଦେଖୁନ୍, ଏଥିରେ ମୁଇଁ କମେଣ୍ଟ କରବାର୍ ଲାଗି ନାଇଁ ଚାହେବାର୍ କି କିଛି କହେବାର୍ ଲାଗି ନାଇଁ ଚାହେବାର୍, ବଟ୍ ଯେନ୍ ମାନେ ବହୁତ ଜଣଙ୍କର ଥିସି କି ଆଗରୁ ବି ସବୁ ଘିନସନ୍, ମାନେ ବେବି ଲାଗି, ଆଉ ବହୁତ ଜଣଙ୍କର ଥିସି କି ନାଇଁ ଘିନନ୍। ତ ମୋର୍ କ୍ରାଇଟେରିଆ ହେଲା ମୋର୍ କିଛି ଘିନବାର୍ ନାଇଁନ, ମାନେ ଆଗରୁ ଆମର୍ ଏଲାଉ ନାଇଁନ କି। ଦେଖୁନ୍, ଆଜକାଲ ତ ସବୁ ଚଲଲାନ, ହେଲା, ଚଲାମି କହିଲେ ସବୁ ଚଲବା, ବଟ୍ ବାବୁର୍ ବେଲେ ମୁଇଁ ହେନ୍ତା କିଛି କରି ନାଇଁ, ତ ଏଛେନ୍ ବି ମତେ ବିଲକୁଲ ବି ମନ୍ ନାଇଁ ହେଲା, ତ ମୁଇଁ ବି ହେନ୍ତା କିଛି ନାଇଁ ଘିନି। ସୋ ମୁଇଁ ହେତ୍କିଟା ଜିନିଷ୍ ରଖିଛେଁ। ଯଦି ଆପଣମାନେ ଇଣ୍ଟରେଷ୍ଟେଡ୍ ଅଛନ୍ ଘିନବାର୍ ଲାଗି, ତ ଆପଣମାନେ ହେଥିରେ ବହୁତ କିଛି ଜିନିଷ୍ ଇନକ୍ଲୁଡ୍ କରିପାରବେ ବେବିର, ଯେନ୍ତା କି ଡାଇପର, ତାପରେ ଫିଡ଼ିଂ ବୋଟଲ୍, ତାପରେ ଚାମଚଟେ, ଗିନାଟେ, ବହୁତ କିଛି, ମାନେ ଡାଇପର ରାଶ୍ କ୍ରିମ୍, ତାପରେ ତାର ପୁରା ସେଟଅପ୍, ମାନେ ବେବି ଲୋସନ୍ ନୁ ନେଇକିନା ସବୁ। ତ 2 ଦିନ ଯେନ୍ ସେନ ହସ୍ପିଟାଲରେ ଯେନ୍ 3 ଦିନ ରହିବେ, ତ ସେନ ସେଟା ସବୁ ୟୁଜ୍ ହେଇଯିବା। ତ ଆମର୍ ନାଇଁନ, ତ ସେନ ଯାହା ଆଭେଲେବୁଲ୍ ଥିବା ଆମେ ହସ୍ପିଟାଲରେ ହିଁ ଘିନମୁ। ତ ଯେନ୍ ମାନଙ୍କର ଇ ସବୁ ଏଲାଉ ଅଛେ, ସେମାନେ ଆରାମସେ ଘିନି ପାରବେ। ମାନେ ଡ୍ରେସ୍ ତ ସମସ୍ତେ ଘିନବେ ହିଁ, ଆଉ ନିଜର ପସନ୍ଦ କରିକିନା ଡ୍ରେସ୍ ପ୍ଲସ୍ ଡାଇପର, ମାନେ 0 ସାଇଜ୍ର ଡାଇପର ଯେନ୍ଟା ହେସି ହେଟା। ମୁଇଁ କଥା ନାଇଁ ନାଇଁ ପାରବାର୍ ଆକ୍ଚୁଆଲି, ପୁରା ସାଁସ୍ ଫୁଲୁଛେ ଏଥର, ମାନେ ପୁରା ଅନକମ୍ଫର୍ଟେବଲ୍ ଲାଗି ବସଲାନ। ପୁରା ବେବିର ଟମିଟା ପୁରା ଇନ ଅଛେ ନା, ପୁରା ପେଟ୍ର ପୁରା ଉପରକେ, ତ ଟିକେ ଏଥର ଅନକନସିୟସ୍ ଲାଗି ବସଲାନ, ଡେଥ୍ ପାଖକେ ଆଇଲାନ ନା, ହେଥିଲାଗି। ତ ଚଲୁନ୍ ଫିର୍, ତ ଏତ୍କି ଜିନିଷ୍ ଥିଲା ବେବିର। ତ ଯେନ୍ ମାନଙ୍କୁ ଇ ସବୁ ଇସ୍ୟୁ ନାଇଁନ, ସେମାନେ ଇ ସବୁ କ୍ୟାରି କରିପାରବେ। ବହୁତ କିଛି ଅଛେ ବେବିର। ଦେଖୁନ୍, ଫିଡ଼ିଂ ପିଲୋ ବି ନେଇପାରବେ, ଯେନ୍ ମାନଙ୍କୁ ମାନେ ଦରକାର। ଫିଡ଼ିଂ ପିଲୋ ଗୁଟେ ଆସୁଛେ ମେଟର୍ନିଟିର, ମେଟର୍ନିଟିର ପୁରା ସେଟ୍ ଆପଣମାନେ ନେଇପାରବେ ବେବି ଲାଗି ବି। ତାପରେ ସେ ମଶାରୀ ଯେନ୍ ଲାଗିଥିସି ବେବିର ବେଡ୍, ହେ ସବୁ ବି ନେଇପାରବେ ହସ୍ପିଟାଲ। ବଟ୍ ଏତେ ଜିନିଷ୍ 2 ଦିନ ଲାଗି ସବୁ କ୍ୟାରି କରବାରଟା ପସିବୁଲ୍ ନୁହେଁ। ସେମାନେ ଗୁଟେ ବେଡ୍ ଦେବେ ବେବି ଲାଗି, ବେବି ଲାଗି ଗୁଟେ ରକର ଟାଇପ୍ର ଦେବେ, ତ ହେଥିରେ ହିଁ ସବୁ ରଖିପାରବେ ବେବିକେ। ଆଉ ଗୁଟେ କାଣା କହୁଥିଲି କା? ହଁ, ବାକି ହେଲା, ଆଉ ବାକି ଜିନିଷ୍, ତ ସେଥିରେ ମେନ୍ ଜିନିଷ୍ ହେଲା ନିଜର ମଦର ମେଟର୍ନିଟି, ହେଟା ସବୁ ତ ଦେଖାଲି, ହେଟା ମୁଇଁ କିଣି ଦେଇଥିଲି ଆଗରୁ। ଆଉ କି ବାବୁର ଟାଇମ୍ର ବି କେତେଟା ଥିଲା। ଆଉ ଡକୁମେଣ୍ଟ ହେଲା ମେନ୍, ତ ଡକୁମେଣ୍ଟ ମନେ ପକେଇକିନା ରଖବେ। ପହଲା ତ ହେଲା ନିଜର ଯେନ୍ ଚେକଅପ୍ର ଫାଇଲ୍, ମାନେ ଯେନ୍ଟା ସବୁ ଚେକଅପ୍ର ସବୁ ସ୍କାନିଂ, ସବୁ ରିପୋର୍ଟ, ହେଟା ସବୁ, ପ୍ଲସ୍ ତାର୍ ସାଙ୍ଗେ ରଖବେ ଯଦି ଇନ୍ସୁରାନ୍ସ ଅଛେ ତ ଇନ୍ସୁରାନ୍ସର ସବୁ ପେପର, ପ୍ଲସ୍ ନିଜର ଗୁଟେ ID card, ମାନେ କିଛି ବି ଆଧାର କାର୍ଡ଼ ହଉ, କିଛି ବି। ଆଉ ହଜବେଣ୍ଡଙ୍କର ବି ଯଦି ଇନ୍ସୁରାନ୍ସ ଅଛେ ତ ହଜବେଣ୍ଡଙ୍କର ସବୁ ଡକୁମେଣ୍ଟ ଦରକାର। ତ ହେ ସବୁ ଜିନିଷ୍, ମାନେ ନିଶ୍ଚିତ ଭାବେ ଇଟା ସବୁ ରଖବା କଥା। ତାପରେ ଗ୍ଲାସ୍ଟେ, ଗିନାଟେ, ଚାମଚଟେ, ଇଟା ବି ବହୁତ ନେସେସରି ଆଏ, ବହୁତ ଇମ୍ପୋର୍ଟାଣ୍ଟ ଆଏ, ରଖିଥିଲେ ଭଲ୍ ଆଏ। କେତେବେଲେ କାଣା ଦରକାର ପଡ଼ବା, କାଣା ନାଇଁ। ଆଉ ନିଜର ମଇଶ୍ଚରାଇଜ୍ କରବାର୍ ଲାଗି କ୍ରିମ୍, ଆଉ ବେବି ୱାଇପ୍ସ ଆଉ ବାଥ୍ ୱାଇପ୍ସ ବି। କାଁ ଲାଗି କି ଯଦି ସେମାନେ ଗରମ ପାନି ଥି ଆସିକିରି ପୁରା ପୁଛଲେ ତ ଭଲ୍ କଥା, ଯଦି ସେମାନେ ହେନ୍ତା ନାଇଁ ପୁଛୁଛନ୍ ତ ନର୍ସକେ ଡାକିକିରି ଆପଣମାନେ ଟିସ୍ୟୁ ବାଥ୍ ନେଇପାରବେ। ଗାଧବାର୍ ତ ମନା ଥିସି, ତ ୱେଟ୍ ଟିସ୍ୟୁ ଯେନ୍ ଆଏସି ହେଟା ପୁରା ବଡି ଆପଣ କ୍ଲିନ୍ କରିପାରବେ, ନାହେଲେ ବହୁତ କେଚକେଚା ଲାଗ୍ସି 3 ଦିନ 4 ଦିନରେ। ନିଜକେ ବି ସଫା ଥିଲେ ବେବି ବି ସଫାରେ ରହେବା, ତ ହେଥିଲାଗି। ତ ଇସବୁ ଜିନିଷ୍ ମ୍ୟାଣ୍ଡେଟରୀ ଆଏ। ଇସବୁ ଜିନିଷ୍କେ ମୁଇଁ ଲାଷ୍ଟ ଦିନ ଭରବି ଆକ୍ଚୁଆଲି, ତ ଭାବଲି କି ଆପଣମାନଙ୍କୁ ଥରେ କହିଦେସି। ତ ଚଲୁନ୍ ଫିର୍, କେନ୍ତା ଲାଗଲା କହେବେ। ଯଦି ହେଲ୍ପଫୁଲ୍ ହେଇଥିବା ବୋଲେ ପ୍ଲିଜ୍ ଲାଇକ୍ ସେୟାର କରିଦେବେ। ଆଉ ମାନେ ଯେନ୍ମାନେ ପ୍ରେଗନେଣ୍ଟ ଅଛନ୍ କି ପ୍ଲାନିଂ କରବାର୍ ଲାଗି ଚାହୁଁଛନ୍, ସେମାନଙ୍କୁ ବହୁତ ହେଲ୍ପ ହେଇଯିବା। ହେଥିଲାଗି ମୁଇଁ ଭାବଲି କି ଭିଡ଼ିଓଟା ବନେଇ। କାଁ ଲାଗି ମତେ ଏନ୍ତା କମେଣ୍ଟ ମାନେ ଆଏସି, ପ୍ଲସ୍ ବହୁତ ଜଣ ପର୍ସନାଲି ବି ଫେସବୁକ୍, ଇନଷ୍ଟାଗ୍ରାମରେ କମେଣ୍ଟ ନାଇଁ ଦେଇପାରନ୍ ୟୁଟ୍ୟୁବରେ, କିନ୍ତୁ ଫେସବୁକ୍, ଇନଷ୍ଟାଗ୍ରାମରେ ସମସ୍ତେ ପଚରାସନ୍, ଏଇଟା କେନ୍ତା ହେଲା, ସେଟା କେନ୍ତା ହେଲା, କେନ୍ ମାସେ କେନ୍ ସ୍କାନ୍ ହେସି, କାଣା ହେସି। ତ ହେଥିଲାଗି ଭାବଲି କି ଡିଟେଲ୍ସ କିଛିଟା କହିଦେସି। ଆଉ ବହୁତ ଅଧା ହସ୍ପିଟାଲରେ ନା ସେମାନେ ନିଜେ ଦେସନ୍, ଲିଷ୍ଟ ଗୁଟେ ଦେସନ୍, ଚେକ୍ ଇନ୍ ଚେକ୍ ଆଉଟ୍ ଲିଷ୍ଟ ଦେସନ୍, ଇଟା ଇଟା ଆନିକିନା ଆଏବ ବୋଲିକିରି। ହେଟା ବି ଆପଣମାନେ କରିପାରବେ, ଯେନ୍ମାନେ ଯଦି ଘିନଉଛନ୍। ବଟ୍ ମୋର୍ ହସ୍ପିଟାଲ କି ମୋର୍ ଡକ୍ଟର କେହି କିଛି ନାଇଁ କହି, ଯେତ୍କି ନେସେସରି ହେତ୍କି ନେବ। ଇଟା ସେମାନେ ତ ପୁରା ଲମ୍ବା ଚଉଡ଼ା ଏନ୍ତା ଲିଷ୍ଟ କରିଦେବେ ଯେ 50-60 ହଜାର ଟଙ୍କାର ସାମାନ ହେଇଯିବା। ତ ହେ ଫେଭରରେ ମୁଇଁ ବିଲକୁଲ ବି ନାଇଁନ। ଯେ ଆଗକାଲ କାଣା ସବୁ ଘିନୁଥିଲେ, ହେନ୍ତା ନାଇଁ। ବାବୁର ବେଲେ ବି ଆମେ କିଛି ନାଇଁ ଘିନି, ଯାହା ସେନ ଆମକୁ ଆଭେଲେବଲ୍ ହେଲା, ଡାଇପର, ଡ୍ରେସ୍, ଆଉ ମାନେ ତାର୍ ଲୋସନ୍ ଫୋସନ୍, ହେନୁ ହିଁ ଗୁଟେ ଗୁଟେ ଛୋଟ ଛୋଟ ପ୍ୟାକେଟ୍ ଘିନା ହେଇଥିଲା ହସ୍ପିଟାଲରୁ ହିଁ। ତ ଇଥର ବି ହେନ୍ତା ହିଁ କରାହେବା। ତ ଚାଲୁନ୍ ଫିର୍, ଆଉ ଆଜିର ଭ୍ଲଗ୍ ଇନ ହିଁ ଏଣ୍ଡ କରୁଛେଁ। ଦେଖା ହମା ଆଉ ନେକ୍ସଟ ଭିଡ଼ିଓରେ। ଆପଣମାନେ ଡେଟ୍ ଜାନି ପକାବେ କି କେଭେ ଡେଲିଭରି ହେବା, କାଣା ହେବା, କାଣା ନାଇଁ, ସବୁ ଅପଡେଟ୍ ଜାନି ପକାବେ। ତ ଚାଲୁନ୍ ଫିର୍ ଆଜି ଲାଗି ଏତ୍କି ରହିଲି। ବାଏ।